ଏଇଟା କିଏ? ମୋର୍ ଝି। ଏ ନନୀକେ କେତେ ବରଷ ହେଲାନ? 5 ବରଷ। ଏଡ଼କି ଛୁଆ। ଆଜ୍ଞାମାନେ ନମସ୍କାର, ଜୟ ମା ସମଲେଇ। ଆପଣମାନେ ନିହାତି ଭାବେ ଜାଣି ଯାଇଥିବେନ ଆଜିରକା କେନ୍ ହିସାବେ ଟପିକ୍ ଚାଲିଛେ ଯେ। ଆପଣମାନେ ଥମ୍ବନେଲ୍ ଦେଖିକିରି ଜାନି ପକେଇଥିବେନ। ଛୋଟ ଛୁଆକେ ଛାଡ଼ି ଦେଇଛେ ଆଜ୍ଞା, ଯେନ୍ଟାକି ଛୁଆକେ 5 ବରଷ ହଉଛେ। ଆଉ ଏବେ ତାର୍ ସ୍ୱାମୀ କାଁ କହୁଛନ୍, ଟିକେ ଶୁନ। ଛୁଆକେ ଆର୍ ମତେ ଛାଡ଼ିକରି ଯାଇଛନ୍। କେତେ ବର୍ଷ ହଉଛେ ଛୁଆକେ? 4 ବରଷ। 4 ବରଷ ହଉଛେ। 5 ବରଷ ହଉଛେ। ଆଜ୍ଞା। ଦେଖିଲେ ଆଜ୍ଞା, ଭାଇଟା ଯେନ୍ କହୁଛନ୍, ଠିକ୍ କହୁଛନ୍। ଆଜ୍ଞାମାନେ, ଇ ମେହେଜିନ ଇଜ୍ଜତ ବଲବାରଟା ନାଇଁ। ଇ 5 ବର୍ଷିଆ ଛୁଆକେ ଛାଡ଼ିକରି ଯିବାଟା କମ୍ ସହଜ କଥା ଏ? ଆଜ୍ଞାମାନେ, ଲେଡିଜ୍ କୀର୍ତ୍ତନ ବାଲେ ପୁରା କୀର୍ତ୍ତନ କଲଚରକେ ବଦନାମ କରିନେଲେ। ଇମାନକେ କାଣା କରବାର କଥା ଯେ କମେଣ୍ଟରେ ଜଣାବେ ଆଜ୍ଞା। ବାହାର କର। ଇ ଛୋଟ ଛୁଆକେ ଦେଖୁନ୍ ଆଉ ତାକର ବାପାକେ ଦେଖୁନ୍ ଆଜ୍ଞା, କାଣା କହୁଛନ୍ ଯେ ଟିକେ ଶୁନୁନ୍। ନନୀଟା କିଏ? ମୋର୍ ଝି। ଏ ନନୀକେ କେତେ ବରଷ ହେଲାନ? 5 ବରଷ। ଏଡ଼କି ଛୁଆକେ ଛାଡ଼ିକରି ଭାଗିଛନ୍? ହଁ। ଦେଖିଲେ ଆଜ୍ଞା, ସେ ଛୋଟ ଛୁଆକେ ଦେଖିଲେ, ସେ ଛୁଆକେ ଦେଖିକିରି ମତେ ଗୁଲଗୁଲା ଲାଗିଯାଉଛେ ଆଜ୍ଞା। ସେ ମେହେଜି, ଧନ୍ୟବାଦ ରେ ମେହେଜି, ଜୁହାର ତୋତେ ବୁଆ ଗୋ। ଫେରାଲ ବାଘ ସାଙ୍ଗେ। ଆଜ୍ଞା, ଇ କଲି ଯୁଗ୍ କିନି ବହୁତ ଜଲଦି ଶେଷ ହେଇଯିବା। କ୍ୟା? ଏନ୍ତେ ଲେଡିଜ୍ ମାନେ କୀର୍ତ୍ତନ କରି କରି ପଲାବେ ବେଲେ ତାକର ସ୍ୱାମୀ ମାନେ କାଣା କରବେ ଟିକେ ଭାବୁନ୍। ଗିନି ଧରି ଧରି ବଜାବେ। ଦେଖୁନ୍ ଆଜ୍ଞା, ଗୁଟେ ଲୋକ୍ ଗୁଟେ ଛୁଆ କଲା ବେଲେ ସେମାନେ ଯଦି ଏନ୍ତେ ଚାର୍ ପାଞ୍ଚଟା ଛୁଆ କଲେ ଓ ଏନ୍ତେ ଛାଡ଼ିକରି ଭାଗଲେ ବେଲେ ସେ ମନୁଷଟା କେନ୍ତା କରବା ଆଜ୍ଞା, ଟିକେ କହୁନ୍। ମୋର୍ ହିସାବେ ଆଜ୍ଞା, ଲେଡିଜ୍ କୀର୍ତ୍ତନ ପୁରା ବନ୍ଦ। ଯଦି ଲେଡିଜ୍ କୀର୍ତ୍ତନ ବନ୍ଦ ନା ହେଲା ବେଲେ ଏନ୍ତେ ସବୁଦିନେ ପଲଉଥିବେ ନା ହୋ। ଗୁଟେ କଥା ଆଜ୍ଞା, ଯେ ତାର୍ ସାଙ୍ଗେ ବଜା ବଜାସି, ଶଳେମାନଙ୍କର ତାକର୍ ଲାଜ୍ ନାଇଁ ନା କାଁ ବୋଲି। ଗୁଟେ ମେହେଜିକେ ଧରିକି ପଲଉଛନ୍ ଯେ, ତାକର୍ ମା ବୁଆକେ ଯଦି କହେଲେ ବିହା କରୁ, ବିହା ହେମୁ ବଏଲେ ବିହା ନାଇଁ କରିଦେତେ କେଁ? ମେହେଜିକେ ଧରିକିରି ପଲଉଛନ୍ ପୁଏ। ନାଇଁ, ତିନିଟା ଚାରିଟା ଛୁଆର୍ ମା ମାନକେ ଧରିକିରି ପଲଉଛନ୍, ଇମାନକେ କାଁ କହେମି ଆଜ୍ଞା? ହଇରେ ଭକୁଆ, ତୁଇ ଯଦି ବିହା ହେତୁ ବେଲେ ସାମାନ ମାନେ ପେତୁ, ଭଲ୍ ସୁନ୍ଦରୀ ମେହେଜିଟେ ବି ପେତୁ। ବୁଆ ଗୋ, କାଣା ପଉଛନ୍ ଯେ ଧରିକିରି ପଲଉଛନ୍ କେ। ତୁଇ ଯଦି ଗୁଟେ ଛୁଆର ମାକେ ନେଇ ଯାଇଛୁ ବେଲେ, ସେ ଛୁଆର ପାପ ଲାଗବା ତୋତେ। अच्छा, हमको सिखा रिया है। ରେଣୁକା ଦାସ ବାହାକର ଚମକ ଟିକେ ଦେଖ, କେନ୍ତେ କୀର୍ତ୍ତନ କରୁଛନ୍ ଯେ, କେନ୍ତେ ଗଉଛେ, କେନ୍ତେ ବଜଉଛେ, ଏଟା ନିହାତି ଟିକେ ଦେଖ। ଦେଖିଲେ ଆଜ୍ଞା, କେନ୍ତେ ଇମାନଙ୍କର ପ୍ୟାର ବହୁତ ଦିନୁ ଚଲୁଛେ ଆଜ୍ଞା। ଯେତେ ଦିନୁ କୀର୍ତ୍ତନ କରୁଛେ, ହେତେ ଦିନୁ ଇ ବାହାକକେ ଭଲ ପାଇଛେ ଆଜ୍ଞା। ଠିକ୍, ଠିକ୍, ଠିକ୍। ହେଲାନୁ, ତାର୍ ସ୍ୱାମୀକେ ପ୍ୟାର ନାଇଁ କରୁଥେଁ ଆଜ୍ଞା। ହେଥିର ଲାଗି ଧରିକିରି ବାହାକକେ ବାଘ ସାଙ୍ଗେ ଫେରାର। କାଁ କର୍ମା? ବାହାର କର। ଇ କୀର୍ତ୍ତନ ବାଲି ମାନକେ କେତେ କହେବ? ଯେତେ କହେଲେ ବି ଇମାନଙ୍କର ଦେହେ ଲାଜ୍ ସରମ୍ ବଲବାରଟା ନାଇଁନ। ଇ ବାହାକ ଗାହାକ ଢେକ୍ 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 କରୁଛନ୍ ନ ସବୁବେଲେ। ଆଜ୍ଞା ମାନେ, ମୋର୍ ପାଟିରୁ ହୁଆଁ କୁଦା ନାଇଁ ବାହାରେ, ନାଇଁ ହେଲେ ଇମାନଙ୍କର ଚଟନି ବନେଇ ନେତି ଆଜ୍ଞା ହୁଣି ହୁଣି କରି। ଭିଡିଓ ପସନ୍ଦ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିକିରି ଯିବେ ଆଜ୍ଞା। ନିହାତି ଭାବେ ଏଇ ଆମର ରେଣୁକା ଦାସର କମେଣ୍ଟରେ ଲେଖିକିରି ଯିବେ।